तो गाइस, तुम लोग देख सकती, मोर सला भागी भागी दौड़ी दौड़ी आती। हाँ। गाड़ी में बुक जाती। गाड़ी में बुक जाती। କାଲ୍ ଆମେ ବାହାରି ସାରନୁ ନା ଘର ତରାନୁ ନେ ଭାଇ। ଏଟା ଆମେ ଯିମୁ ହେ ଡଙ୍ଗର କେ, ହେ ଯେନ୍ ଆଗେ ଦିଶୁଛେ ସେ ଡଙ୍ଗର କେ ଯିମୁ ଆମେ। ତମେ ଡଙ୍ଗର କେବେ ନାଇଁ ଦେଖ, ଦେଖାମୁ। ଚାଲ, ତମେ ଡଙ୍ଗର ତ ନାଇଁ ଦେଖିଥିବ, ତ ଆମେ ତମକେ ଡଙ୍ଗର ଦେଖାମୁ। ଚାଲ। ଚାଲ। ଏବେ ଦେଲେ ଦୁକାନ ନେ ଆମର ସଲା କାଁଟା ଆନି ଯିବେ ଦେଖୁଁ। କାଁଟା ଆନି ଯିବ କାଁ? ଏଟା ପଞ୍ଚର ମାରବା ଟା। ଇ ସଲା ଖାଲି, ମୁଇଁ ତ ସଫଲ ନାଇଁ ଖାଏ। ସଫଲ ଖାଇଲେ କାଁ ହେବା ରେ କାବା? ମୁଇଁ ସଫଲ ନାଇଁ ଖାଏ। ଧରି ଖା ନା। ମାନେ ଘିନଲେ ସଫଲ ଯେ ମୁଇଁ ନାଇଁ ଖାଏ। ଇମାନେ ଖାଲି ଖାଇବେ। ଆମେ ଖାଲି ଦେଖମୁ। ଦୁଃଖ। ଯାଦୁ ଦେଖ। ଆପଣମାନେ ଦେଖୁଛ ବୋଲେ ଲାଇକ୍, ସବସ୍କ୍ରାଇବ, କମେଣ୍ଟ ଟିକେ ଜରୁର କରିବେ। तो देख सकते हो, हमारा ड्राइवर ड्राइवर है। ହେଭି ଡ୍ରାଇଭର କେନ୍ତା ଚଲଉଛେ ଯେ ଆମେ ଟିକେ ଦେଖାମା। ଇନେ ବସିଛେ ବଜାର କରିକିନା ଗନ୍ତବଲା ସବୁ। ଏ ପ୍ରଭୁ। ଇଆଡ଼େ ଆମେ ବଜାର ଭିତର କ୍ରସ୍ ମାରମୁ। ଖାଲ, ଖାଲ, ଖାଲ। ନାଇଁ, ଇଏ ଦେଖ, ଆମର ଡ୍ରାଇଭର ଯୋଜାଇ ଦେଇଥିଲା ନା ଏବେ। ସେଟା ବି ସୁନ୍ଦରୀ ସୁନ୍ଦରୀ ହେଉତା। ଆରେ କି ଆଡ଼େ ସମ୍ବଲପୁରୀ ପ୍ରିଣ୍ଟେଡ ଶାଢ଼ୀ ନିଜର କନିଆ ମାନଙ୍କର ଲାଗି ଏଖାନ ଦେବ। ବୁଝିଗୋ? ଚଲାଲେ ଆମେ। ହାଫ୍ରିଆ ଡ୍ରାଇଭର। ହାଫ୍ରିଆ, କାଁ ଡ୍ରାଇଭର? ହାଫ୍ରିଆ। ଏଟା ହଉଛେ ହାଫ୍ରିଆ ଡ୍ରାଇଭର। ବୋଲେ ଆମେ ଜଙ୍ଗଲ ଗଲେ ଆର୍ ରିଟର୍ନ ନାଇଁ ଆସୁନ, ଏନ୍ତା ଲାଗ୍ସି ମତେ। ନାଇଁ। ଆମା ହୋ। तुम हमको हाथ गोड़ भंगा के लेके आएगा, ଏନ୍ତା लगता है। ସୋ ଇଟା ଏବେ ଫିଲହାଲ ମୋର୍ ଭାଇ କୁଟବା ମଉଲ୍ ଗଛ୍, ସେଟା ବି ବୁନ୍ଦ୍ ନାଇଁ ମିଲଲା କେ ସେ ଖେନା କୁଟୁଛେ, କେତେ ସ୍ପିଡ୍ କୁଟୁଛେ ଦେଖୁଥିବ। ମଜା ନେଇ ନେଇ କରି ପୁରା ଢୁଲବା ଏନ୍ତା କୁଟବା ହେଲା। ହୁଣାଗଞ୍ଜ ମିଲସି ଇଟା। ତ ଆମେ ହୁଣାଗଞ୍ଜ ଧରି, ଟଇଆର ଧରି ଗୁଟେ ମାରଲା ପରେ ଆର୍ ଗୁଟେ ଯିମୁ ଆଗେ। ଖୁଜମୁ। କ, କ, କ। ତ ଦେଖି ପାରୁଥିବେ, ଆମେ ଗୁଟେ ଏତେ ବଡ଼ ଜଙ୍ଗଲ ଭିତରକେ ଆଇଲା ବେଲେ ଏଡ଼େ ବଡ଼ ହାତୀ ଗୁଟେ ଦେଖା ପାଇନୁ, ଦେଖ ପାଖେ। ଏଟା ଏନେ ଚଗବା ପରେ ମୋର୍ ଭାଇ ଏବେ। ଭାଇ ଚଗି ଦେ। ଚଢ଼ମୁ ଏବେ। କି ରୋହ, ଡ୍ରଗ୍ସ ଟିକେ ନେବାର ପଡ଼ସି ଚଢ଼ବାଲେ। ହଁ, ଆଲକୋହଲ। ହଁ, ତ ଭାଇ ଚଗବା ଏବେ। ତ ଫିଲହାଲ ଚଢ଼ି ପଡୁଛନ୍ ଏବେ। ଦେଖ କେନ୍ତା ଚଗୁଛୁ, ୱାଓ। ବାଃ! ଏବେ ଆମେ ଚଗମୁ, ଆମେ ହେନ୍ତା ନାଇଁ ଚଗମୁ, ଆମେ ଡାଇରେକ୍ଟ ପଛଗୁତିଆ ଚଗମୁ ଆର୍ ଆଗୁତିଆ ନା। ତ ଉପରକେ ହେନ୍ତା ପହଞ୍ଚିସୁଁ ଆମେ। ଆରୁ ଇଆଡ଼େ ତ ଇଟା କାଁ କରଛି? ଉପରର ଭିଉ ଚେକ୍ କରି ପାରବେ। ଉପରର ଭିଉ କେନ୍ ଆଡ଼ୁ ଚେକ୍ କରବେ? ସବୁ ଆଡ଼େ ତ ଗୁଜ୍ ଢାକି ହେତା। ମସ୍ତ ଦେଖ, ହୋ, ହେ ବାଟ ଦେଖ। ତ ଡଙ୍ଗର ପର୍ବତ ମସ୍ତ ଅଛେ। ତ ସଲା ଦେଖ କେନ୍ତା ଚଗୁଛେ। ଲେକିନ୍ ଚଗି ନି ପାରୋ, ଚପଲ ସରଲୁଛେ, ମୋର୍ ସ୍ୟାଣ୍ଡେଲ। ଓ ନୋ, ହାତ ଦିଅ ଭାଇ। ମୋବାଇଲ ପଡ଼ି ଯିବା ବୋଲତେ। ତ ଆମେ ଏନାକେ ଚଗଲା ପରେ ଆମେ ଖୁଜମୁ ଗଛ୍ ଉପରୁ ଉପରୁ। ତ ଲାଗି ରୁହ। ଆର୍ ନୁ ଫିଲହାଲ କାଁ ଯେ ବୋଲେ ଆମକେ ସେ ଗଛ୍ ନାଇଁ ମିଲି, ଯେନ୍ ଗଛ୍ ଆମେ ଏଇ ଜଙ୍ଗଲକେ ଖୁଜି ଯାଇଥିନୁ। ତ ଆମେ ଯିମୁ ଏବେ ଅଲଗା ଜଙ୍ଗଲକେ। ତ ଲାଗି ରୁହ, ଛାଡ଼ିଥିଲୁ। ଗଛ୍ ନାଇଁ ମିଲସି ତ ଆମେ ଚାଲି ଚାଲି ଯାଇସୁଁ ନା। ଗୁଟେ ଗଛ୍ ପାଇନୁ, ଗୁଟେ ଗଛ୍ ଧରିଛୁ। ହଁ, ହଁ, ହଁ। ତାପରେ ଆର୍ ଗୁଟେ ଗଛ୍ ଏବେ ଖୁଜୁଛୁ, ଆର୍ ଗୁଟେ ଡଙ୍ଗରକେ ଯାଉଛୁ, ସେନେ ମିଲଲା ତ ଭଲ୍ କଥା। ନାଇଁ ମିଲଲା ବୋଲେ ଆମେ ସେ ଜଙ୍ଗଲ ଛାଡ଼ି ଇ ଜଙ୍ଗଲ ଚଗବାର୍କେ ଯାଉଛୁ। କହିଲେ ଯେ ବାଟେ କିଛି ଲୋକ ମିଲଲେ ତ ପଚରା। ନା, ଆମର ଦାସ ନାଲେ ନା। ଲୁଗା ଚିରି ହେଲା ଗା। ଜଙ୍ଗଲେ ବୁଲି ବୁଲି ବୁଲି। ତ ଆମେ ଡଙ୍ଗର ଡଙ୍ଗର, ପର୍ବତ ପର୍ବତ, ଗଛ କୁଟ ଖୁଜି ଖୁଜି। ଦାସେ, ନାଲେ ନାଲେ। ଚାଲ। ପତର ମିଲାନୁ, ହେଲେ ଗଛ ନାଇଁ ପାଇବା। ଗୁଚା ଦେଖେ, ଗୁଚା, ଏଟା ଗୁଚା। ତ ଆମେ ଗୁଚା ଆର୍ ପତର ମିଲାନୁ ଯେ, ଭାଇ ପତର ଚିହ୍ନବା ପରେ, ଇ ପତର ଦେଖଲା ଚିହ୍ନଲା ବୋଇଲେ ଆମେ ଯିମୁ ଇ ନାଲେ ନାଲେ। ଭିଡିଓ ବାଲେ, ତମେ ଯଦି ଦେଖା ପାଉଛ ବୋଲେ ଜଲଦି ଜଲଦି କମେଣ୍ଟ କର। ହଁ, ହଁ, ଆର୍ ଥରେ ଦେଖା ପାଏ। ଦେଖା ପାଉଛ ବୋଲେ ଜଲଦି କମେଣ୍ଟ କର ବୋ। ଦେଖ, ବୋଲେ ଖୁଜବା ମୋର୍ ଭାଇ ଗଛ ନାଇଁ ଚିହ୍ନବା, ପହଲା ପହଲା ଯୋଗ ପିଲା ବନିଛେ ସେଥିର୍ ଲାଗି। ପିଲା ହେଇଛୁ ହୋ। ନା, ସେ ଇଆଡ଼େ ଥିଲା କାଁ ଯେ ହୋ ଗଛ, ତମେ ଇଆଡ଼େ କାଁ ଆନଲ? ଥିଲା ଇଆଡ଼େ। ଡଙ୍ଗର ଉତରଉଛୁ ଗା। ଖାଲି ଆମେ ଉତରି କରି ଆର୍ ଥରେ ଚଗୁଛୁ, କାଏଁ ଯେ ବୋଲେ ସଲା ନାଇଁ ଚିହ୍ନଲା ଗଛ ଯେ। ଇଟା ଗୁଟେ ଗୁଛା। ଦୁଇଟା ଗୁଛା ମିଲଲା ବୋଲେ ଗ୍ୟାରେଣ୍ଟି ଗଛ ବି ମିଲବା। ଇଆଡ଼େ ଖୁଜବାର୍ ତ ପଡ଼ବା ନା। ଚାଲ, ଚାଲ, ଇଆଡ଼େ ଚାଲ, ଇଆଡ଼େ ମିଲବା ବୋଧେ। ହେଟା ବି ତ ଗୁଛା। ଠିକ୍, ଗୁଛା ଚିହ୍ନଲ ବୋଲେ ଗଛ ଚିହ୍ନବ ନା, ଉପରକେ ଦେଖି ଦେଖି ଚାଲ ହେଲା। ଫୁଲ ମହୁଲ ରସ। ତମେ ଇଟା ବି ଗୁଟେ ଗୁଛା ଗା। କେନ୍ ଆଡ଼େ ଯିମା ଏବେ? କେନ୍ ଆଡ଼େ ଯିମା? कहाँ जाएंगे, कुछ पता नहीं। ଦେଖ, कहाँ जाएंगे, कुछ पता नहीं ବୋଲେ ଆମେ ଗୋଲ କର୍ମାର ଯିମା। ମକେ ତ ଗଛ୍ ଇ ପାଖାପାଖି ନେ କେନେ ଅଛେ ହେନ୍ତା ଲାଗୁଛେ, ଯେନ୍ତା ପୁଷ୍ପା ଚନ୍ଦନ ଗଛ୍ ଖୁଜସି ହେନ୍ତା। ତଲେ ମାର କା? ବୁନ୍ଦୁ ତ ମାର ହଦା। କିଛି ପତର ଦରକାର ନାଇଁ ତ, କି ପତର ବି ଦରକାର? କାଁଟା, କାଁଟା? ପତର। ନାଇଁ, ନାଇଁ, ଏମାନଙ୍କର ଦରକାର ନାଇଁ ନା। ମାର ଦାଦା। ହଁ? 36ଟା ପତର ଥିବା। ଗଛ୍ ଆମେ ବାହାରି ସୁନେ ଭାଇ। ଭାଇ କେତେ ଖୁସ୍। ଶ୍ରୀରାମ, ଆମକେ ଗଛ୍ ମିଲା। ଭାଇ କେତେ ଖୁସ୍ ହେଇଗଲା। ପ୍ରଭୁ। ତ ଆମେ ଏବେ ଯିମୁ। ଏତେ ଭିତର ଆଇବାଟା ବୋଲେ ଜୀବନେ କେବେ ଏତ୍କି ଭିତର ନାଇଁ ଆଇଥିଲୁ ପା। ନେକ୍ସଟ ଆସେ ନା ଭାଇ। ହଁ। ତ ଆମେ ଚାଲସୁ। ମିଲଲା ପରେ ଆମେ ଟିକେ ଘୁମଦାମ, ଆମେ ଟିକେ କହୁଥିନି ନା ଟ୍ରାକ୍ଟର ଏନ୍ତା ନାଇଁ ଚଲାବ ବୋଲି କରି, ତ ଏମାନେ ଟ୍ରାକ୍ଟର ଏନ୍ତା ଚଲାବ, ତ ଟିକେ ଛାଡ଼ି କରି ମୁଇଁ ଆର୍ ଆମକୁ ଫାଇନାଲ ପହଞ୍ଚି ସାରିଲୁ ନା ଆମର ଇ ଫ୍ଲିପକାର୍ଟ, ଇଦି ଆମର ଗଛର ଉପରେ, ଇ ଗଛ ତଲେ। ତ ଆମେ ଦାସେ ଫୋନ ଲଗାବେ। ଦେଖି ପାରୁଛ, ପାପାକେ କଲ୍ କରିଛି। ପାପାକେ କଲ୍ କରିଛି। ଆମ ଡାଲ ପତର ରଖି କରି ଆମେ ନର୍ଦି ନର୍ଦି ଯାଉଛୁ ବଜାର। ଭାତ ଖାଉଛେ। ଭାତ ଖା। ହେଟା କାଁଟା? ତୋର ହାଙ୍ଗ କାଁ? କିଏ ପାଟା କିଏ? କେନ୍ତା ଲାଗଲା? ଏକ ନମ୍ବର। ମଜା ଟିକେ ଭଲ୍ ନାଇଁ ଲାଗବା ଯେ, ନାଚବାର୍ ଲାଗି ଇଚ୍ଛା ନାଇଁ ଲାଗବା। ସୋ ଗାଇସ୍ କେ କାଁ ବୋଲବ, କମେଣ୍ଟ କରିକି କେନ୍ ମେଲୋଡି ଆନବୁ? ଭଲ୍ ବଜା ଗୋଟେ ମଗାଇ ଦିଅ ଯେ ଆମେ ନାଚମୁ। ହେଲେ ମୁଇଁ ଏନ୍ତା ବଜା ବୋଲମୁ। ଆମେ ଭାଗୁଛୁ ବୋ, ଭାଇ, ଭାଇ, ଭାଇ। ଏ ଭାଇ, ଆ, ଆ। ଆମର ରସ ଜାମୁ ଡାଲି ସରଲା, ଏବେ ଫିଲହାଲ ଆମେ ଯିବୁ। ସୋ, ମୋର୍ ଭାଇ। ତ ଆମେ ଟିକେ ଘରକେ ଆଇକରି ଟିକେ ରେଡ଼ି ଫେଡ଼ି ହେଇକରି ଯାଉଛୁଁ ଏବେ ଫିଲହାଲ ଲାଗି। ତ ମଜା ମାରମୁ ନା ଦାଦା? ହଁ ଦା, ହଁ, ଆମେ ଫୁଲ୍ ଏନ୍ଜୟ, ଫୁଲ୍ ଗେଟଅପ୍। ଦୁଲନଗଡ଼ ମେନ୍ ଗେଟ୍ ସାମ୍ନାକେ, ତ ଭିତରକେ ଆମେ ଯାଉଛୁଁ ଇଟା। ଧୀରେ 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 ଦେଖିପାରୁଥିବ, ଆମର୍ ଭାଇମାନେ ଇନେ ମାଂସ ଘାଟୁଛେ, ଯେନ୍ଟା କି ଆମେ ଛାଡ଼ି ଦେଇକରି ଯାଇଥିନୁ, ନାଇଁ ବନେଇ କରି ଯାଇଥିନୁ ଗାଧବାର୍ ଲାଗି, ଗେଟଅପ୍ ମାରବାର୍ ଲାଗି। ତ ଭାଇ। ତମକେ ହଲ୍ଦି ଲଗେଇଦେଲେ, ତ ଇମାନେ ଘାଟୁଛନ୍ ଚିକେନ୍, ମୋର୍ ଭାଇ ରେ। Oh yeah. Yeah, yeah, yeah. Spicy ପୁରା, spicy। ସୋ ଫିଲହାଲ ଦେଖିପାରୁଥିବ, ମୋର୍ ଭାଇ କେନ୍ତା ମସ୍ତ କିନା ମାଂସ ଘାଟୁଛେ। ମାଂସ ଘାଟୁଛେ। ଯୋଉଠି କି ତାର ମାଂସ ଘାଟବାର୍ ଲାଗି ମସ୍ତ ହେଇଯାଇଛେ, ତ ସେ ଦେଖ, ମୁଇଁ ବାତି ଏନ୍ଜୟ କରିକରି ମାଂସ ହଏ, ରକ୍ତି ଭଜା ତ ନାଇଁ। ଇଟା ଆମର୍ ଢାକୁ। ହଁ। ଇଆଡ଼େ ପିନ୍ଧାନି କାର୍ଯ୍ୟକ୍ରମ ଚାଲିଥିସି। ସୋ ଦେଖଲ ତ, ଇମାନେ ଏବେ ହାତ ଗୋଡ଼ ଧୋଇ ଏ ପାର୍ଟି ଫାର୍ଟି କରୁ, ଚାଲ। ଏ ମାଗୋ। ତ ଦେଖଲ, ଏମାନେ ଚିଙ୍ଗିରି ଗିରି ଗିରି କରିଦେଲେ। ଇବ, ଇଟା କାଁଟା ରେ? So beautiful, so elegant, just looking like a wow. ଇଟା ବି wow। ହେଟା ଏକ୍ସଟ୍ରା। ଇମାନେ ଖାଲି ବଦନ ଲୁଗା ଚିରୁଛନ୍, ବାକି କେତେବେଲକେ ଚିରବେ ଯେ କେନ୍ତି କିଛି। ଚିରି ହେଲା। ହଁ। ଚିରି। ଏ ହେ, ବଜାମା କାହିଁ ମନେ କଲେ? ସାବୁନ୍ ଟିକେ ଆଣ ଯେ ବଲ। ତମକେ ବି ସାବୁନ୍ ଲାଗ୍ବା? ସାବୁନ୍ ଲାଗ୍ବା ଟିକେ, ଜଲଦି ଆଣ, ଧୋଇବା, ଦେଖୁଛ ତ ଚେହେରା। ଲଗେଇ ଦିଅ ନା ଭାଇ, ମୁଇଁ ମନା କଲି କି? ଟେଙ୍ଗେ, ଟେଙ୍ଗେ, ଟେଙ୍ଗେ। ସୋ, ଏ ହେ ସାବୁନ୍ ମୁଇଁ ରଖିଦେନି କାଜେ। ଇ ମକେ ସାବୁନ୍ ଆନି ଦଉଛେ। ସାବୁନ୍ ଦେ। ହଁ ଦେ, ହଁ ଦେ। ଏ ମା, ନାଇଁ ଦେ ରେ। କାଣା ଆଲୁ ରେ? କାଁଟା ଭାଇ? ये देखिए, फेयर एंड लवली की जेरी में साबुन मार रहा है। ओ नो जी। ये तो कुछ मैच नहीं हुआ। कौन है ये? क्या हुआ? कौन है ये? कहाँ से आते हैं ये? घर से। ये तो कुछ मैच नहीं हुआ। ତ ମୁଇଁ ଭାବନି ଫେୟାର ଆଣ୍ଡ ଲଭଲି ଦିଛେ ବୋଲି କରି ନା କେ। ତମେ ମୁହଁ ଦୁଆ କେ ମୁଇଁ ଫେୟାର ଆଣ୍ଡ ଲଭଲି ମାଗି। ସୋ ଗାଇସ୍, ମୁଇଁ ଟିକେ ଫେୟାର ଆଣ୍ଡ ଲଭଲି ଦଦା। ଫେୟାର ଆଣ୍ଡ ଲଭଲି ମାମା ଟିକେ ଗୁରିଆ ବି ଆମେ ବି ଟିକେ ଫିଲ୍ଟର ଲଗାମୁ ନା କେ। ସୋ, ଇଟା ଆମର ମୁଜା ନାନୀ କାଁ ଅଛି, ହାତ ପଲାଲେ। ଇଟା ଆମର ସାନ୍ଟା। ହେଟା ନାଇଁ ରେ, ଜାନସୁ ତ। ଏ ପୁରା ଫୁଲ୍ ବ୍ୟବସ୍ଥା ହେଇଯାଇଛେ। ସୋ, ଇଟା ତାକର ଘର। ବ୍ଲଗ ବନଉଛେ ତ ବ୍ଲଗ ଫୋକସ୍ କେନ୍ କେନ୍ ରଖୁଛି? ଆଉ ତାଲା ସେ ମତଲବ ନାଇଁ ନା। ଇଟା ଦୁଲହନ। ଫଟୋ ସଜାଲା ନା କେ? ଆମେ ଫେୟାର ଆଣ୍ଡ ଲଭଲି ମାଗି ଯାଇଥିନୁ, ତ ଆମକେ ଫେୟାର ଆଣ୍ଡ ଲଭଲି ନାଇଁ ଫଟୋ। ଇଟା ଶାଢ଼ୀ ସୁଡ଼ା ସପି ଦେଲେ କାଏଁ, ସୁଡ଼ା ନାଇଁ, ଓନ୍ଲି ଶାଢ଼ୀ। ମିଠା ସପେ। ଦେଖୁ ପାରୁଥିବେ, ଆମେ ପାନ୍ ଆନି ଆଇଲୁ, ନଲକୁଆକେ ସେଟା ବି, ଇମନକର ସଙ୍ଗେ ସେଟା ବି, ଇମନକର ସଙ୍ଗେ। ନାଇଁ ଦିଶବାର କେଁ? ଇଆଡ଼େ ଟେଡ଼ା ହେଲେ ଦିଶବା। ଇମନକର ସଙ୍ଗେ। ହେ ଦେ। ଏବେ ଦିଶଲା ନାଇଁ କେଁ? ରାତ ବେଲା ଯେ ସୋର ନାଇଁ ପେ ହଉଛେ। ଦାଦା ପାନ୍ ମାରି ଦଉଛନ୍ କେତେ ଗୁଲଗୁଲା ଦୁକେ ଦୁକେ। ଆର୍ ଇମନେ ନଲକୁଆ ହ୍ୟାଣ୍ଡେଲ ଜୁଗିଛନ୍ କାଁ ଯେ। ଆର୍ ସେମାନେ ବୁପୁରି ଗୁଲଗୁଲା ଲୋ। ହାତେ ଭାଇ ତ ଲାଇଟ୍ ଦେଖେଇ ଦେବା ଲାଗିଛେ। ତୁମର ଚ୍ୟାନେଲ ଟିକେ ସେୟାର କରବ। ମୁଇଁ ନାଇଁ କରାଁ ବାବୁ। ମୋର୍ ଚ୍ୟାନେଲ ସରି ସୁରା ଗଲେ କେନ୍ତା। ତ thank you, thank you. କେନ୍ତା ଷ୍ଟାଇଲ୍ ନେ, କେତେ ଷ୍ଟାଇଲ୍ ନେ ପାନ୍ ନେଉଛନ୍। ସୋ, ଇଟା ଆମର୍ ଦାଲ୍ ଥିଲା କାଏଁ, ଦାଲ୍। ଦାଲ୍ ଟିକେ। ଦାଲ୍ ଖତରନାକ ହେଇଛେ ହୋ। ଦାଲ୍ ପୁରା ମଜା ନେ, ଆମେ ଓପନ୍ କରି ଦଉଛୁ, ଦେଖବ। ଦାଲ୍। ବାଃ। ଦେଖୁଛ ପୁରା। ଇଟା ହଉଛେ ଦାଲ୍। ଇଟା କପଡ଼ା ଟିକେ ଆମର୍ ମଟନ୍ ବନିଛେ, ଭାତ ରେଡ଼ି। ହଁ। ତମେ ହେରା ଚିନ୍ତା ନାଇଁ କର। ଛାଡ଼ି ଯାଉଛୁ କିରେ? ଏବେ ବିଦାୟ ଦେଇଦେଲୁ। ସେ ଏବେ ତାର ବୁଢ଼ାର ସାଙ୍ଗେ ଯାଉଛେ। ଏବେ ଏସ୍ କରି ଥିବା ତ ଥିବା, ନା ହେଲେ ତାର ମନୁଷ୍କେ ପିଟି ଦେମୁ ବୁଲେଇ ବୁଲେଇ। ଆରୁ, ଆରୁ। ଏନ୍ତା ଖତରା ପିଟସୁ ହୋ ଆମେ। ତ ଇଟା ଆଇଲେ, ଭୁଜି ଭୁଜା ମାନେ ଖାଇଲେ, ସବୁ କିଛି ସମାଧାନ ହେଲା। ତାପରେ ମାର ଝଗଡ଼ା ମାନେ ବି ହେଲେ, ଆମେ ମାନେ ଥିନୁ ବୋଲି ଟିକେ ବୁଝାମଣା କଲୁ। ତାପରେ ଏବେ ଖାଇ ଖୁଆ ସାରିଲେ ସବୁ ଲୋକ। ତାପରେ କନିଆ ବରଗୁରିଆ ଲଗ୍ନ ଫଗ୍ନ ସରିଲା। ତାପରେ ଏବେ ବହରେଇ ଦେନୁ, ଯାଉଛନ୍ ନା ଘରକେ। ଏବେ ତ ଆଜିର ବ୍ଲଗ ଆମରଟା ଇନେ ସରବା। ବ୍ଲଗ ଆମରଟା ଇନେ ସରବା। ଯଦି ଆପଣମାନକେ ଭଲ ଲାଗଲା ବୋଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବ। ବାଏ।